ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍ ଭିଡିଓକେ। ମୁଇଁ ଶଶୀ ଭୂଷଣ, ଆପଣମାନେ ଦେଖୁଛନ୍ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍। ତ ଏବେ ସକାଲ ସକାଲ ମୁଇଁ ଉଠିକରି ଯାଉଛେଁ ଗାଧେଇ। ଆପଣମାନେ ଦେଖି ପାରୁଥିବେ କେନ୍ତା ଦିଶୁଛେ, ବେଲ୍ ବି ନି ଉଦବାର ତାଲି। ଆର୍ ଏବେ ଟାଇମ୍ ହେଇଛେ 5:30, ଆର୍ ମୋର୍ ମୁହଁକେ ଦେଖିକରି ଆପଣମାନେ ଜାଣିଥିବେ କେନ୍ତା ତେଲିଆ ତେଲିଆ ହେଇଛେ ଯେ। ତ ଆମର୍ ଘରଟା ଅଛେ ଏନ୍ତି ପାଖିନେ ଦେଖନ୍, ଆରୁ ଆମର୍ ଘରଟା ଷ୍ଟାର୍ଟ ହେଇଯାଏସି ନା ପୁରା ଝାର୍ ଗଦାରନୁ। ଦେଖ, ଏଟା ତ ସେମି ବନ୍ଧ ରୂପା ହେଇଛେ। ତ ଆପଣମାନକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ତ ଚାଲନ୍ କେନ୍ତା ହେଇଛେ। ଏକ୍ଚୁଆଲି ମକେ ଦୁଇଥର ଗାଧବାକେ ପଡ଼୍ସି। ଇଛନ୍ ନେକେ ଯାଉଛେଁ ଗାଧି ଗାଧି ଯିବି ବାଟେନେ, ଆର୍ ସେ ବାଟନୁ ଗାଧି କରି। ତ କେନ୍ତା ମୁଇଁ ଡବଲ ଗାଧବି ବୋଲି କହୁଛେଁ। ତ ଚାଲନ୍ ମୁଇଁ ଦେଖଉଛେଁ ଆଗକେ। ଦେଖ, ଇଟା ତ ମୁଇଁ ଚାଁଚିଥିଲି, ପୁରା ସଫା କରିଦେଇଥିଲି, ବାକି ଫେର୍ ବି ଇଟା ମାନେ ଗୁଟେ ଗୁଟେ ଯେନ୍ ଝାର୍ ମାନେ ଇଟା ପଲେଇ ଆସୁଛେ, ସବୁ ନେକେ ମୋର୍ ଗୋଡ଼କେ ଇଛନ୍ ପାଦ୍‌କେ ଧଉଛେ। ଥଣ୍ଡା ଦିନ ଓସ୍ ପଡ଼ିଛେ, ଇଟା ଇ ମାନେ ଇଟା ସବୁ ଇଟା ମୋର୍ ପାଦ୍‌କେ ଧଉଛେ। ଦେଖ, ପହେଲା ପାଦ୍‌କେ ଧୁଇ ସାରଲା ପରେ ତାପରେ ଧୁଇବେ ମୋର୍ ଦେହକେ। ଏକ ନମ୍ବର ଏ, ସକାଲ ମକେ ବନ୍ଧା ପାଏନ୍ ଦେଇ ଦଉଛନ୍ ନା। ଆର୍ ଏଟା ଗୁଟେ ଛୋଟିଆ ବ୍ରିଜ ପେନ୍ ଅଛେ, ନଏଦ୍ କେ ନହଟି କରି ଯିବାର ପଡୁଛେ ଦେଖ। ସେନେ ପୁରା ଗାଧି ଗଲା, ମୋର୍ ଗୋଡ଼ ପୁରା ଧୁଇଦେଲେ। ତାପରେ ଆସିଯିବା ଏଟା ମୋର୍ ଦେହକେ ଇଛନ୍ ମାନେ ଦେଖ, ଲେହେର୍ ବୁଟା ମାନେ ଅଛେ ଯେ ଏଟା ମୋର୍ ଦେହକେ ଗୋଧାନୁ। ଏନ୍ତି ହେସି ଭାଇ ମାନେ, ସକାଲନୁ ଘରନୁ ବାହାରଲେ, ହେଥିର୍ ଲାଗି ମୁଇଁ କହୁଛେଁ ଯେ ଗାଧି ଗାଧି କରି ଯିବି, ଗାଧି କରି। ଇଟା ଦୁଇଟା ଫୁଟିଛେ। ଦେଖ, ଛତି ଦୁଇଟା ଏଇନେ ଫୁଟି ଯାଇଛେ। ତ ଏବେ ମୁଇଁ ଶୁନବାକେ ପାଉଛେଁ ଯେ ଆମର୍ ରାସ୍ତାନେ ଟ୍ରକ୍ ଗୁଟେ ଆକ୍ସିଡେଣ୍ଟ ହେଇଛେ ବୋଲିକରି ମତେ ଦାଦା କହେଲେ ଏବେ। ତ ଏକ୍ଚୁଆଲି ମୁଇଁ ରାତିନେ ଆବାଜ ଶୁନଲି ଆର୍ ବାହାରଲି ହଟାକେ ଯେ ଏନେ ଗୁଟେ ଆମର୍ ଦାଏଲ୍ ମିଲ୍ ଅଛେ, ସେନେ ରାସ୍ତା ସେ ଲଗେ କାଟୁଥିବା ବୋଲି ଭାବୁଥିଲି ସେ ଟ୍ରକଟା। ବାକି ବି ଶୁନବାକେ ପାଉଛେଁ ଟ୍ରକ୍ ପୁରା କେନ୍ ଭିତରକେ ପଶେଇ ଦେଇଛେ କେନ୍ ହେଲେ। ତ ଗଲେ ପାଖକେ ଜଣା ପଡବା। ତ ଚାଲନ୍, ମୁଇଁ ବି ଆପଣମାନକେ ଦେଖାବି କେନ୍ତା ହେଇଛେ ସେ ଟ୍ରକଟା ଯେ। ରାତି ମିନିମମ୍, ହଁ, 2 ବଜେ ପାଖାପାଖି ବୋଧେ, 2 ବଜେ ବାହାରିଥିଲି ଆର୍ ସେ ଆବାଜଟା ଶୁଣୁଥିଲି। ଆମର୍ ଘର୍ ନୁ ପାଖେ ନା କିନି ଶୁନି ହେସି ନା। ବାକି ହେତ୍କି ମୁଇଁ ରାତି ଆସିଥିଲି, ଯଦି ଆକ୍ସିଡେଣ୍ଟ ହେ ବୋଲୁଥିଲି। ନାଇଁ ଭାବି ଆକ୍ସିଡେଣ୍ଟ ନାଇଁ ହେଇଥିବା ବୋଲିକରି ଭାବଲି ଆରୁ ନାଇଁ ଆସିଲି ଦେଖି। ଯୋଉ ପାର୍ଟି କେନ୍ତା ହେଇଛେ ଦେଖମା। ଏ ବାପରେ! ତ ଆପଣମାନେ ଦେଖିପାରୁଥିବେ, ପଲେଇ ଆସିନି ନା ତୁଇ ପୁରା ରାସ୍ତାକେ। ଆର୍ ଯୋଉ ପାର୍ଟି କେନ୍ତା ହେଇଛେ ଯେ। କାଁ ବାବା, କେନ୍ତା କରିଛେ? ସେ ବାଟକେ ମୁହଁ କରିଦେଇଛେ ସେ ଗାଡ଼ି। ଆର୍ ଇ ଗାଡ଼ି ପୁରା ଭିତରକେ ସମେଇ ଦେଇଛେ। ରୋଡ ନୁ ତ ପୁରା ଭିତରକେ ପଶେଇ ଦେଇଛେ। ମୁଇଁ ରାତିନେ ଶୁନନି ନା ଆବାଜ ଯେ, ମୁଇଁ ଭାବଲି ନା କେ ଇ କିଛି ନାଇଁ ହେଇର ଇଟା, ପେଟ୍ରୋଲ ଗ୍ୟାସ ଗାଡ଼ି। ଚକା ତ ପୁରା ଉଠି ଯାଇଛେ, କେନ୍ତା ହେଇଯାଇଛେ କି? ଘଷି ହେଇଯାଇଛେ। Indian Corporation Limited. ଚକା ଫାଟି ଗଲା କରି ଇଟା ଆକ୍ସିଡେଣ୍ଟ ହେଇଛେ ନା, ଏଠି ଚକା କେନ୍ତା ଫାଟି ଯାଇଛେ, ପୁରା ପିଲି ଯାଇଛେ। ହେଲେ ହେତ୍କି ଭିତରକେ କେନ୍ତା ନେଇଗଲା ଯେ? ଭିତର ମାଲ ଛିଡ଼ି ଯାଇଥିବା କାଣା।